ହାଏ ଫ୍ରେଣ୍ଡସ୍, ନମସ୍କାର। କେନ୍ତା ଅଛନ୍ ସମସ୍ତେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ବି ସମସ୍ତେ ବହୁତ ଭଲ୍ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ଆମର ଚ୍ୟାନେଲ୍ ଇଶାନୀ ନିଶିକା ଓଡ଼ିଶା ବ୍ଲଗ୍‌ରେ। ତ ଆପଣମାନେ ଭାବୁଥିବେ ଇଟା ଫେର୍ କାଣା ଚାଲିଛେ ବୋଲିକିରି। ଇଟା ଚାଲିଛେ ଆମର 2025ର କୋଶଲ ସୁନ୍ଦରୀ ଆୱାର୍ଡ଼ ଫଙ୍କସନ୍। ମାନେ କୋଶଲ ସୁନ୍ଦରୀ ପ୍ରୋଗ୍ରାମଟା ଆମର ଅନଲାଇନ୍ ହିଁ ହେସି। ତ ଅଫଲାଇନ୍‌ରେ ଖାଲି ଆମର ଆୱାର୍ଡ଼ ସେରେମନିଟା ହେସି, ମାନେ କି ସମ୍ମାନିତ ଉତ୍ସବଟା, ଯେନ୍ଟାକି ଆପଣମାନେ ଜାନିଛନ୍, ଗଲା ବର୍ଷ ଭୁବନେଶ୍ୱରରେ ହେଇଥିଲା। ଆଉ ଆମର୍ ନିନିମାନେ ପରୀ ଜୁନିୟର କ୍ୟାଟାଗୋରୀରେ ସେ ୱିନର୍ ବି ହେଇଥିଲା। ତ ଏଇ ବର୍ଷ ଏଇଟା ଆମର୍ ବରଗଡ଼ ଟାଉନ୍ ହଲ୍‌ରେ ହଉଛେ। ଆଗରୁ ବି ଇନ ଥରେ ହେଇଥିଲା, ଆପଣମାନେ ବହୁତ ଜଣ ଜାନିଥିବେ ବୋଧେ। ତ ସମସ୍ତେ ଇଟା ଆସିଯାଇଥିଲେ ନ ଦେଖୁନ୍, ଆଉ କିଏ ୱିନର୍ ହେଲା କାଣା, ଭିଡ଼ିଓଟାକେ ପୁରା କଣ୍ଟିନ୍ୟୁ କରୁନ୍। ମୁଇଁ ଆପଣମାନଙ୍କୁ ସବୁ ବତାମି ଆଉ ଦେଖେଇ ବି ଦେମି। ତ ଏଇଟା ଫାଷ୍ଟ ତ କେନ୍ସି ବି ଆମେ କାମ କର୍ମା, ମା'ଙ୍କର, ଭଗବାନଙ୍କୁ ଆରାଧନା କର୍ମା, ତାଙ୍କର୍ ଆରାଧନା ପୂଜା ପାଠରୁ ହିଁ ଆମର୍ ସବୁ ଆରମ୍ଭ ହେସି। ତ ଏଇଟା ଦାଦା ସମସ୍ତଙ୍କୁ ଧୂପକାଠି ଗୋଟେ ଗୋଟେ ଦଉଛନ୍। ତ ଆମେ ସମସ୍ତେ ଏଇଟା, ମାନେ ପୂଜା ଆରମ୍ଭ ହେଲା, ଦୀପ ପ୍ରଜ୍ୱଳନ ହେଲା, ତାପରେ ଆମର୍ ପ୍ରୋଗ୍ରାମଟା। ଜୟ ମା ସମଲେଇ। ଜୋରଦାର ତାଲି ସହିତ ସ୍ୱାଗତ କର୍ମା ଇ ବିଭାଗର ବିଜେତା। ଆର୍ ହୁଲୁହୁଲି ଗୁଟେ ଦେବାର୍ ଲାଗି ମା ବହେନମାନଙ୍କୁ ମୁଇଁ ଅନୁରୋଧ କରମି। ଇ ବିଭାଗର ବିଜୟୀ ଅଭିପ୍ସା ପାଢ଼ୀ ବହେନକୁ ବିଭାଗରେ। ଅତିଥିମାନଙ୍କୁ ମୁକୁଟ ପିନ୍ଧେଇ କରି ଆମର ବହେନମାନଙ୍କୁ ମାନପତ୍ର ଓ ଉପଢୌକନ ସହିତ ସ୍ୱାଗତ ସମ୍ମାନିତ କରବେ। ଏଇଟା ଥିଲା ଜୁନିୟର କ୍ୟାଟାଗୋରୀର। ତ ଏଇଟା ଆମର ଅଭିପ୍ସା, ସେ ହେଇଥିଲା ଫାଷ୍ଟ। ତ ଏଇଟା ତିନି ଜଣ ଫାଷ୍ଟ, ସେକେଣ୍ଡ, ଥାର୍ଡ଼ ହେଇଥିଲେ। ତାଙ୍କୁ ବି ଯେନ୍ତା କି ଦିଆହେସି ଟ୍ରଫି, ମାନପତ୍ର, ସାର୍ଟିଫିକେଟ୍, ସବୁ ଦେଇକିରି ତାଙ୍କୁ ବି ମୁକୁଟ ଦେଇକିରି ଦେଖୁନ୍ ଏଇଟା ସମ୍ମାନିତ କରାହେଲା। ତାପରେ ଆମର ମାନେ ମେନ୍ ଆମର କୋଶଲ ସୁନ୍ଦରୀ କିଏ ହେଇଛି ଏଥର 2025ର, ସେଟା ଆପଣମାନେ ଆଗକେ ଦେଖିବାର୍କେ ପାଇବେ। ତ ପୁରା ଭିଡ଼ିଓଟାକେ କଣ୍ଟିନ୍ୟୁ କରୁନ୍। ଆମର ଏଇଟା ତିନିଟା କ୍ୟାଟାଗୋରୀ ଥିଲା। ତ ସମସ୍ତଙ୍କୁ ସବୁଠୁ first, second, third, first, second, third ଏନ୍ତା ତିନି ଲେଖେ ହେଇଥିଲେ। ତ ସମସ୍ତଙ୍କୁ ଏନ୍ତା କରାହେଲା। ତାପରେ ମେନ୍ ଆମର କୋଶଲ ସୁନ୍ଦରୀ ଯିଏକି ଆମେ ସିନିୟରର, ସେମାନେ ସେ ହେଇଥିଲେ ଆମର ବଲାଙ୍ଗୀରର। କିଏ କାଣା, ଆପଣମାନେ ଭିଡ଼ିଓଟାକେ କଣ୍ଟିନ୍ୟୁ କରୁନ୍, ଜାନିପାରବେ। ଚ୍ୟାନେଲରେ ଯେନ୍ମାନେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ, ଭିଡ଼ିଓଟାକେ ମାନେ ଲାଷ୍ଟ ତକ୍ ଦେଖିବେ, ବହୁତ ଭଲ ଲାଗବା। ଆଉ ମୋର ସ୍ପିଚ୍ ଅଛି, ମୁଇଁ ନେକ୍ସଟ ଭିଡ଼ିଓରେ ସ୍ପିଚ୍ଟା ଟିକେ ଆପଣମାନଙ୍କୁ ନିଶ୍ଚିତ ଭାବେ ଦେଖାମି, ମୁଇଁ କାଣା କାଣା ଟିକେ କହିଯାଇ। ଯେହେତୁ ମୁଇଁ ନିଜେ ସୁଟିଂ ନାଇଁ କରିପାରି, ତ ସବୁ ଟିକେ ଟିକେ ନାଇଁ କରି, ଟିକେ ମୋର ଲିଟିଲ୍ ବହେନକେ ଦେଇ ଦେଇଥିଲି ମୋବାଇଲଟା, ସେ ବିଚାରି ଯାହା ବି ହଉ ବହୁତ ବହୁତ ଧନ୍ୟବାଦ, ଟିକେ ଟିକେ ସୁଟିଂ କରିଦେଇଥିଲେ ବୋଲିକିରି ମୁଇଁ ରଖିପାରିଛେ, ନାଇଁଲେ ଭିଡ଼ିଓ ମୋ ପାଖେ କିଛି ବି ନାଇଁ ଥିତା। ଯେହେତୁ ମୁଇଁ ଏଥର କୋଶଲ ସୁନ୍ଦରୀ ପ୍ରୋଗ୍ରାମର, ଏଇଟା କୋଶଲ ସୁନ୍ଦରୀ ପ୍ରୋଗ୍ରାମଟା ଆକ୍ଚୁଆଲି ଆମର ଝଲକା ସେବା ସଂଗଠନ ତରଫରୁ ଏଥର ହଉଥିଲା। ଆଉ ଝଲକା ସେବା ସଂଗଠନ ତରଫରୁ ଯେହେତୁ ହଉଥିଲା, ତ ଝଲକା ସେବା ସଂଗଠନର ମୁଇଁ ହଉଛେ କୋଷାଧ୍ୟକ୍ଷ, ତ ଆପଣମାନେ ବୁଝିପାରୁଥିବେ। ଆଉ ଏଇ ଆମର ପ୍ରୋଗ୍ରାମର, କୋଶଲ ସୁନ୍ଦରୀ ପ୍ରୋଗ୍ରାମର ମୁଇଁ ଏଥର ଥିଲି ସଭାପତି, ଯିଏକି ଆମର ଏଇ ସଭାର କୁହନ୍ତ ସଭାପତି ଥିଲି। ତ ମୁଇଁ ଭିଡ଼ିଓ ଏଥିରେ କିଛି ବି ବନେଇ ନାଇଁ ପାରି ନିଜେ। ତ ଦେଖୁନ୍ ଆପଣମାନେ, ଆପଣମାନଙ୍କୁ ନିଶ୍ଚିତ ଭାବେ ଭିଡ଼ିଓଟା ଭଲ ଲାଗବା, କଣ୍ଟିନ୍ୟୁ କରୁନ୍। ଆଉ ବହୁତ ହି ଭଲ ଲାଗଲା, ସମସ୍ତଙ୍କୁ ବହୁତ ବହୁତ କଂଗ୍ରାଚୁଲେସନ୍। ସମସ୍ତେ ଆଉ ଆଗକେ ଯାଉନ୍, ତାଙ୍କର ଫ୍ୟୁଚର ବହୁତ ବ୍ରାଇଟ୍ ହଉ। ତ ବହୁତ ଖୁସି ଲାଗ୍ସି ନା, ଏନ୍ତା ପ୍ରୋଗ୍ରାମ ବହୁତ କମ୍ ଦେଖବାର୍କେ ମିଲସି। ଆଉ କୋଶଲ ସୁନ୍ଦରୀ ନାଁ ଶୁନଲେ ଗୁଟେ ନିଆରା ଲାଗୁଛେ। ଆଉ ଏଇଟା ଆମର ଏକେ ଦାଦାଙ୍କର ଗୁଟେ ବହୁତ ବଡ଼ ପ୍ରୟାସ, ଆମର କୋଶଲି ଭାଷା ସଂସ୍କୃତି ଆଉ ଆମର ମାନେ ଆମର ଭାଷାକେ, ଆମର କଳା ସଂସ୍କୃତିକେ ଆଗକେ ନେବା ତାଙ୍କର ଗୁଟେ ମାନେ ବହୁତ ବଡ଼ ପ୍ରୟାସଟେ। ଆଉ ଦାଦା ବହୁତ ଆଗକେ ନେଇ ବି ସାରିଲେନ, ଆମର ପ୍ରୋଗ୍ରାମ ମାଧ୍ୟମରେ ବହୁତ ଲୋକ ଜାନି ସାରିଲେନ। ତ ଆମେ ସମସ୍ତେ, ଆଉ ଏଥିରେ ମୁଇଁ ଚାହିଁମି ସମସ୍ତେ, ଆମେ ଯେହେତୁ ଇନର ଛୁଆ, କୋଶଲି ଛୁଆ, ସମସ୍ତେ ଚାହିଁମା କି ଆମର ଭାଷା ସଂସ୍କୃତି କଳା ଆଗକେ ଯାଉ, ଆର୍ ଆମର ମାନେ ଯେନ୍ ଚାହୁଁଛୁ ଆମେ ଆମର କୋଶଲି ଲାଗି ଲଢୁଛୁ, କୋଶଲି ଭାଷା ଲାଗି, ତ ସେଥିକେ ଆମେ ନିଶ୍ଚିତ ଭାବେ ଆଗକେ ଯିବାର ଲାଗି ସମସ୍ତେ ଚେଷ୍ଟା କର୍ମା, ଆଉ ସମସ୍ତେ ଆମର କୋଶଲ ରାଜ୍ୟ ହଉ ବୋଲିକି ଚାହିଁମା। ତ ଦେଖୁନ୍, ଏଇଟା ସମସ୍ତଙ୍କୁ ବି କରାହଉଛି। ତାପରେ ଧୀରେ ଧୀରେ ଆପଣମାନେ ଭିଡ଼ିଓଟା କଣ୍ଟିନ୍ୟୁ କରୁନ୍, ସବୁ ଦେଖିପାରବେ। ତ ଏମାନେ ବି ଫାର୍ଷ୍ଟ, ସେକେଣ୍ଡ, ଥାର୍ଡ଼ ଥିଲେ। ତ ମୁଇଁ ଏଥିରେ ଆଉ ଭଏସ୍ ବେଶୀ ନାଇଁ ଦିଏଁ, ଆମେ ଡାଇରେକ୍ଟ ହିଁ ଶୁନମା। ଆମର ସଙ୍ଗୀତା ନାନୀ ବହୁତ ସୁନ୍ଦର ଭାବରେ ମାନେ ପରିଚାଳନା କରିଥିଲେ। ତ ଆପଣମାନେ ତାଙ୍କର ମୁହଁନୁ ଶୁଣୁନ୍, କିଏ କିଏ ଫାର୍ଷ୍ଟ, ସେକେଣ୍ଡ, ଥାର୍ଡ଼ ହେଲେ ଯେ। ଯେତ୍କି ସୁଟିଂ ହେଇଛେ ବୋଧେ ସବୁ ତ ମୁଇଁ ହେଇଛେ କି କେଜାନି, ମୁଇଁ ବି ନୁହେଁ ଦେଖେତାଲି ନିଜେ, ଇହାଦେ ଏଡ଼ିଟ୍ କଲାବେଲେ ଦେଖୁଛେଁ। ତ ଆପଣମାନେ ଭିଡ଼ିଓଟାକେ କଣ୍ଟିନ୍ୟୁ କରୁନ୍, ବହୁତ ଭଲ୍ ଲାଗ୍ବା। ଲାଇକ୍ଟେ ସେୟାର କରବେ। ସେ ବରଗଡ଼ିଆ ଆଉ କିଏ ନୁହେଁ, ଛଟାରାଣୀ ସାହୁ ଉର୍ଫ ଝିଲି ସାହୁ। ତାଲି ସହିତ ସ୍ୱାଗତ କର୍ମା ଝିଲି ସାହୁଙ୍କୁ। କେତେ ଦୂର? କେତେ ଦୂର? କେତେ ଦୂର? ତ ମୁଇଁ ଇନ କହି ରଖୁଛେଁ, ଇଟା ହଉଛନ୍ ଝିଲି ସାହୁ, ଯେ କି ବରଗଡ଼ର, ସେ 3 ନମ୍ବର ହେଇଥିଲେ, ମାନେ ତୃତୀୟ ସ୍ଥାନ ଅଧିକାର। ସ୍ୱାଗତ କର୍ମି ଦ୍ୱିତୀୟ ସ୍ଥାନ ଯେ ଅଧିକାର କରିଛନ୍ ବା 2 ନମ୍ବର ଜାଗା ଯେ ଆବରିଛନ୍, ସେ ବି ବରଗଡ଼ ମାଟିର ଛୁଆ, 10,000 ପ୍ରତିଯୋଗୀକୁ ପଛେ ପକେଇ 2 ନମ୍ବର ଜାଗା ଆବରି ପାରିଛନ୍, ସେ ବରଗଡ଼ିଆ ଇପ୍ସିତା କୁମ୍ଭାରକୁ ମୁଇଁ ସ୍ୱାଗତ କର୍ମି। ତାଙ୍କର୍ ଲାଗି ଜୋରଦାର ତାଲି ଦେଇକରି ଆମେ ସ୍ୱାଗତ କର୍ମା। ମା ମାନଙ୍କୁ ବି ଅନୁରୋଧ କର୍ମି, ଆମର୍ ଛୁଆମାନେ ଆନ୍, ଟିକେ ତାକର୍ ଲାଗି ଗହ ଗହ ତ ଜନ୍ମୁ, ଆମର୍ ମାଟିର୍ କଥା ପଡ଼ିଛେ। ଟିକେ ହୁଲୁହୁଲି ଦଉନ୍, ଟିକେ ତାଲି ଦଉନ୍। ଯାହା ଲାଗି ପରିଶ୍ରମ, ଯାହା ଲାଗି ଲୋକର ଗହଲି, 2025ର କୋଶଲ ସୁନ୍ଦରୀ, 10,000 ପ୍ରତିଯୋଗୀକୁ ପଛେ ପକେଇଛନ୍। କୋଶଲ ସୁନ୍ଦରୀ 2025 ବଛର 5ରେ ଯେ ମୁକୁଟ ହାସିଲ କରିପାରିଛନ୍, ଯାହାର ନାଁ ଆଘେ ଆଏଜ୍ ଠାନୁ କୋଶଲ ସୁନ୍ଦରୀ ଲାଗବା, ଯାହାକେ ଝଲକା ସେବା ସଂଗଠନ କୋଶଲ ମହାରାଣୀ ଉପାଧି ଦେବା, ଯେ ମାସକେ ମାସ ଗୁଟେ ବଛର ଯାଏ କୋଶଲ ସୁନ୍ଦରୀ ପେନସନ୍ ପାଇବେ, ସେ ହେଉଛନ୍ ଆମର୍ ମାଟି ବଲାଙ୍ଗୀର ଜିଲ୍ଲା ମୀନାବତୀ ମେହେର କୁ ଆମେ ଜୋରଦାର ତାଲି ସହିତ ଆର୍ ହୁଲୁହୁଲି ସହିତ ୱେଲକମ୍ କରମା। ଆଜିର ୱିନର ମୀନାବତୀ ମେହେର, ଆଜିର କୋଶଲ ସୁନ୍ଦରୀ 2025ର ୱିନର ବିଜୟିନୀକୁ ଜୋରଦାର ତାଲି ସହିତ ଆମେ ସ୍ୱାଗତ କରମା। ମା ମାନଙ୍କୁ ମୋର୍ ଅନୁରୋଧ, କଞ୍ଜୁସି ନାଇଁ କରୁନ୍, ଆମର୍ ମାଟିର୍ ଛୁଆ ହେ, କୋଶଲ ସୁନ୍ଦରୀ, ତାକୁ ଟିକେ ଜୋରଦାର ତାଲି ଦେଇକରି, ହୁଲୁହୁଲି ଦେଇକରି ସ୍ୱାଗତ କରୁନ୍। ମୁଇଁ ଅନୁରୋଧ କର ତ ଆପଣମାନେ ଯେନ୍ ଦେଖୁଥିଲେ, ସେ ଥିଲେ 2 ନମ୍ବର ଆଉ 3 ନମ୍ବର। ଇଟା ହଉଛନ୍ ଯେନ୍ ଆସ୍ଲେ ଆମର୍ ଇହାଦେ ମୀନା ବୁହେନ୍, ମୀନାବତୀ ବୁହେନ୍, ସେ ହଉଛନ୍ ଆମର୍ କୋଶଲ ସୁନ୍ଦରୀ 2025ର ୱିନର। ଦେଖୁନ୍, ଇହାଦେ ଆସ୍ଲେ ଆମର୍ ଷ୍ଟେଜ୍କେ। କୋଶଲ ସୁନ୍ଦରୀ ୱିନର, ବହୁତ ବହୁତ କଂଗ୍ରାଚୁଲେସନ୍ ବନି, ବହୁତ ଆଗକେ ଯାଅ। ତ ସେ ଇଥର ଆମର୍ 2025ର ୱିନର ହେଇଛନ୍। ତ ଗଲା ବର୍ଷ ଯେନ୍ ୱିନର ହେଇଥିଲେ, ସେମାନେ ଇଟା, ମାନେ ଇଟା କୋଶଲ ସୁନ୍ଦରୀ ମାନେ ଯେନ୍ ଅଛନ୍, ସେମାନେ ହିଁ ତାଙ୍କୁ ମୁକୁଟ ପିନ୍ଧେଇକିରି ସମ୍ମାନିତ କରବେ। ତ ବହୁତ ଖୁସିର ମୁହୂର୍ତ୍ତ ଥିଲା ଆମର୍ ସମସ୍ତଙ୍କର ଲାଗି, ବହୁତ ଖୁସି ଲାଗଲା, ବହୁତ, ମାନେ ଏଥର ବହୁତ ଭଲ୍ ଲାଗଲା କି ଆମର୍ ଝଲକା ସେବା ସଂଗଠନ ତରଫରୁ ଯେହେତୁ ହେଲା, ଆଉ ବହୁତ ମାତ୍ରାରେ ସମସ୍ତେ ସହଯୋଗ ବି କଲେ, ସମସ୍ତଙ୍କର ସହଯୋଗରେ ବହୁତ ସୁନ୍ଦର ଭାବେ ଆମର୍ କାର୍ଯ୍ୟକ୍ରମଟା ହେଇଗଲା। ତ ଇଟା ସୁମି, ଆପଣମାନେ ଜାନିଥିବେ, ଆମର୍ ଗଲା 2024ର କୋଶଲ ସୁନ୍ଦରୀ। ତ ଇଟା ଚାଲିଛେ ଆମର୍ ସବୁ। ତ ତାଙ୍କୁ ଇଟା ସମ୍ମାନିତ କରାହେବା ଇହାଦେ। ଆଉ କାଣା କାଣା ଦିଆହେବା, କାଣା ନାଇଁ, ଆପଣମାନେ ସମସ୍ତେ ଦେଖୁନ୍। କୋଶଲ ସୁନ୍ଦରୀ ସସ୍ମିତା ମେହେର ଉପହାର ଦେବେ। ତାର୍ ସାଙ୍ଗେ ସୁନା ଅଳଙ୍କାର ଆର୍ ରୂପାର ଲକ୍ଷ୍ମୀ ଗଣେଶଙ୍କର ଫଟୋ ଆମର୍ ସଂଗଠନ ତରଫରୁ ବିଜୟିନୀଙ୍କୁ ଗୁଟେ ଉପହାର। 2025 ବଛର 5 କୋଶଲ ସୁନ୍ଦରୀଙ୍କର ଲାଗି ଆମେ ଜୋରଦାର ହୁଲହୁଲି ଆଉ ସ୍ୱାଗତ କରମା କରତାଲି ସହିତ। ଲକ୍ଷ୍ମୀ ଗଣେଶଙ୍କର ଫଟୋ ଫ୍ରେମ୍‌ରେ ବନ୍ଧା ହେଇଛେ, ତାଙ୍କୁ ଉପହାର ଦେଉଛନ୍ ଆମର ସଂଗଠନ। ଇଥର 2025ରେ ଏଇଟା ଗୁଟେ 12,000 ଟଙ୍କାର ଗୁଟେ ଚେକ୍ ବି ଦିଆହେଲା ଆମର୍ କୋଶଲ ସୁନ୍ଦରୀ ବିଜୟିନୀଙ୍କୁ, ଯେନ୍ଟାକି ବର୍ଷେ ତକ୍ ତାଙ୍କୁ ପେନ୍ସନ୍ ହିସାବେ ମିଲବା। ତ ବହୁତ ସାରା ଉପହାର ରହିଛେ। ତ ବହୁତ ମାନେ ସୁନ୍ଦର ବି କରିଥିଲେ, ତାଙ୍କର ସବୁ ରାଉଣ୍ଡ ବହୁତ ବଢ଼ିଆ ସେ ମାନେ ପରଫର୍ମ କରିକିରି ଦେଇଥିଲେ। ବହୁତ ବଢ଼ିଆ ଆମ ହିସାବେ ମାନେ ଭାବି ପାରୁଥିବେ ଆପଣମାନେ, 10,000 ମାନେ ପାର୍ଟିସିପେଣ୍ଟକେ ପଛେ ପକେଇକିରି ସେ ବିଜୟିନୀ ହେଇଛନ୍, ମାନେ ସବୁଥିରେ ଟପ୍ ସେ ଲେଭେଲରେ ଅଛନ୍। ଆଉ ସବୁ ମାନେ ତାଙ୍କର ଫ୍ୟୁଚର୍ ଲାଗି ଆମେ ମା ସମଲେଇଙ୍କୁ ପ୍ରାର୍ଥନା କର୍ମା, ସେ ଆଉ ଆଗକେ ଯାଉନ୍, ସବୁବେଲେ ଆମର୍ ମା ମାଟିର୍ ଲାଗି ଏନ୍ତା ଆଗକେ ଆସୁନ୍, ଆମର୍ କୋଶଲ ମାଟିର୍ ଲାଗି କାମ୍ କରୁନ୍, ଆମର୍ ସମସ୍ତଙ୍କର୍ ସାଙ୍ଗେ ସବୁବେଲେ ଯୁଡ଼ି ହେଇକି ଥାଉନ୍। ଲାଷ୍ଟରେ ଏଇଟା ଫଟୋ ଚାଲିଛେ। ଏଇଟା ପ୍ରୋଗ୍ରାମ୍ ସରଲା ପରେ ଲାଷ୍ଟରେ ବହୁତ ଭଲ୍ ଲାଗଲା, ବହୁତ ଭଲ୍ ଥିଲା ଦିନଟା। ବହୁତ, ସବୁ ପାର୍ଟିସିପେଣ୍ଟମାନଙ୍କୁ କଂଗ୍ରାଚୁଲେସନ୍। ମା ସମଲେଇ ସମସ୍ତଙ୍କୁ ଆଉ ଆଗକେ ନଉନ୍, ବହୁତ ଖୁସିରେ ରହୁନ୍ ସମସ୍ତେ, ବହୁତ ଭଲସେ ରହୁନ୍। ତାରପରେ ଏଇଟା ଖାନା ପିନା ହେଲା। ଦେଖୁନ୍ ସମସ୍ତେ, ଖାନା ପିନା ବ୍ୟବସ୍ଥା ବି ଥିଲା, ଖାନା ପିନା ଚାଲିଛେ ବାହାରେ। ତାପରେ ଖାନା ପିନା ଖାଇକିରି ଆମେ ସମସ୍ତେ ଫେର୍ ଆମର୍ ଅଛି ଗୁଟେ ଏଇଟା ମାନେ ରୀତି କି ଖାନା ପିନା ସାରିକିରି ମୋର୍ କ୍ୟୁଟି, ଆକ୍ଚୁଆଲି ମୋର୍ ନିନିର ସେଦିନ ଥିଲା ଆଉଟିଂ। ଆଉଟିଂ ମାନେ ତାର୍ ମାସକ ଲାଷ୍ଟ ସଣ୍ଡେଟା ଆଉଟିଂ ଥିସି। ତ ସେଦିନ ଯେହେତୁ ପ୍ରୋଗ୍ରାମ୍ ଥିଲା ଆଉ ମୋର୍ ଛୁଆର ବାର୍ଥଡେ ଥିଲା, ମାନେ ମୋର୍ ଇଶାନର ବାର୍ଥଡେ ଥିଲା, ତ ତାର୍ ବାର୍ଥଡେର ଭିଡ଼ିଓଟା ଆସ୍ବା। ତ ନେକ୍ସଟ ଭିଡ଼ିଓରେ ଆପଣମାନେ ଦେଖବାଟା ନାଇଁ ଭୁଲବେ। ମୋର୍ ଛୁଆର ହଷ୍ଟେଲରେ ଆମେ ବାର୍ଥଡେ ମନେଇଛୁଁ। ଯେହେତୁ ଇ ଭିଡ଼ିଓଟା ବହୁତ ଲମ୍ବା ହେଇଯିବା, ସେଥିର୍ଲାଗି ମୁଇଁ ନେକ୍ସଟ ଭିଡ଼ିଓରେ ସବୁ ଡିଟେଲ୍ସରେ ଦେମି। ଆଉ ଆପଣମାନଙ୍କୁ ନିଶ୍ଚିତ ଭାବେ ନେକ୍ସଟ ଭିଡ଼ିଓ ବହୁତ ଭଲ ଲାଗ୍ବା। ଆମର୍ କୋଶଲ ସୁନ୍ଦରୀ ବିଜୟିନୀ ମାନଙ୍କର ପ୍ରୋସେସନ୍ ବି ହେଇଛେ। ତ ଏତ୍କିରେ ରହିଲି ଆଜିର ଭିଡ଼ିଓରେ, ଫେର୍ ଭେଟେମା ଆଉ ଗୋଟେ ନୂଆ ଭିଡ଼ିଓ ସାଙ୍ଗେ। ରହିଲି, ଜୁହାର, ଜୟ ମା।